କଟକୀ ଭାଷା ଭଲ ଭାଷା, ଇହାଦକେ କାଁ ବଲସ ବୋଲି ଡାହାଣ ବୋଇଲେ। ଡାହାଣର ପ୍ରମାଣ କାଣା ଅଛେ? ଡାହାଣ ତ ଡାହାଣ, ମୁଟା ନୁହେଁ ସେ। ସେ ହଲଧର କହତିକେ ଆମେ ଇହାତେ ଭୁଜନ କରସୁଁ ବୋଲି ତାକେ ଭୁଜନି ବୋଲସୁଁ, ଇହାତେ ଡିବରି ଧରସୁଁ ବୋଲି ଇଟାକେ ଡେବରି ବୋଲସୁଁ, ଦେହକେ ଗିଲି କରି ରହୁଛେ ବୋଲି ଇଟାକେ ଦେହଗିଲି ବୋଲସୁଁ। ଏନ୍ତା ମୋର୍ ପ୍ରମାଣ ଅଛେ ଆଜ୍ଞା। ଇହାଦେ ଚାହା ପିଇଲା ମିହିର ବାବୁ, ଜହ ଚିନି ଲାଗିଥିଲେ ଆପଣ କାଁ ବୋଲବେ? ଅତି ଚିନି ଲାଗିଛି କି ବେଶୀ ଚିନି ଲାଗିଛି, ଅତି ମିଠା କି ବେଶୀ ମିଠା, ଅତି ବେଶୀ ସବୁଥି ଲଗାବେ। ହେଲେ ଆମରଟା ନାଇଁ ହଏ। ସାଂସ୍କ୍ରିଟ ଓ ଇଂଲିଶ ୱାର୍ଡ ଯେନ୍ତିଟା ସେଥି ଯେନ୍ତା ଲାଗ୍ସି, ଆମରଟା ହେନ୍ତା ବୋଲି। କେମିତି ବୋଇଲେ, ଖଣ ମଧୁର ପଟ କଷା ଟରା ମିଲ ଜର ନୁନିଆ କୋଚ ପିତା, ଯେନ୍ତିଟା ସେଥି ହେ। ଖଣ ମଧୁର ଥି ଖଣ କଷା ନାଇଁ ହଏ କି ପଟ କଷା ଥି ପଟ ମଧୁର ନାଇଁ ହଏ, ଯେନ୍ତିଟା ସେଥି ହେ। ତୁମରଟା ଏଖେର ପଦେ ତ ହେ, ଯେନ୍ତା କି ଯେଁଥି ପିଟଲେ ତୁମେ ବଲସ ବାଡ଼େଇଲା କାଟୁଛି, ଆମରଟା ହେନ୍ତା ନାଇଁ ହଏ। ଝାଁଟଥି ପିଟଲେ ଝାଁଟେ ଦେଲା, ଖବଡ଼େଇ ନେଲେ ଲେଦେ ଦେଲା, ଅଉ ବଡ଼ଥି ପିଟଲେ ବାଡ଼େଇ ଦେଲା, ଅଉ ବଡ଼ଥି ପିଟଲେ ଠେଙ୍ଗେଇ ଦେଲା, ଅଉ ବଡ଼ଥି ପିଟଲେ ଅଡ଼େଇ ଦେଲା, ଅଉ ବଡ଼େଥି ପିଟଲେ ଅରଗଲେ ଦେଲା, ଭୁଗଲିଥି ପିଟଲେ ଭୁଗଲେ ଦେଲା, ଚପଲଥି ପିଟଲେ ଚପଲେ ଦେଲା। ଯେଁଥି ପିଟସୁ ସେଥିର୍ କଥା ଥିସି, ତୁମର ଏଖେର ପଦେ ବାଡ଼େଇଲା କାଟୁଛି। ଏ କି ନୁହେଁ ସେ? ତାର ବେଲେ ଗୁଟେ କଥା କହୁନ୍, ଦୀପଟେ ପାନି ଉପଲୁଛେ ମିହିର ବାବୁ, ଆପଣ କାଁ ବଲବେ ବୋଲି? ଦୀପ ଭାସୁଛି ବୋଲି। ନାଇଁ, ନାଇଁ, ଗୁଟେ ଜାଗାନୁ ଅଛେ, କାଁ ବଲବେ? ଦୀପ ଭାସୁଛି, ଏ ପଦେ ତ କହେବ। ଆମରଟା ଠାନକେ ଥିଲେ ଉପଲୁଛେ, ପଲେଇ ଯାଉଥିଲେ ଉହୁଲୁଛେ। ତୁମେ ଉପଲୁଥିଲେ ବି ଭାସୁଛି, ଆଉର ଉହୁଲୁଥିଲେ ବି ଭାସୁଛି। ଯେଥି ପିଟଲା ତୁମେ ବଲସ ବାଡ଼େଇଲା କାଟୁଛି, ଯେନ୍ତା ହେନ୍ତା କଥା। ହଁ, ଆପଣ କବି ଲୋକ, ଆମେ କଳାକାର ଲୋକ, ଆପଣ ଯାହା ଲେଖିବେ ଆମେ ତାହା ଗାଇବୁ। କିନ୍ତୁ ମୁଁ ସମ୍ବଲପୁରରେ ହାଇସ୍କୁଲ କରିଛି ବୋଇଲେ, ଏଇଟା ମିହିର ଦାସ, ସେ ସମ୍ବଲପୁରରେ ପଢ଼ିଛନ୍ ହାଇସ୍କୁଲ ତ। ମୁଁ ସମ୍ବଲପୁରରେ ହାଇସ୍କୁଲ କରିଛି, ଆପଣ ସମ୍ବଲପୁରୀରେ କୁହନ୍ତୁ, ମୁଁ କଟକୀରେ ଅନୁବାଦ କରିଦେବି ବୋଇଲେ। କହିନେବ କରତ ବୋଇଲି, ବଢ଼ଲ ବୋଇଲି, ଆତ ବୋଇଲି, ବଢ଼ଲ ପାଚଲା ବୋଇଲି, ଆତ ପାଚିଲା ବୋଇଲି, ବଢ଼ଲ ପାଚିକରି କୁହିଗଲା ବୋଇଲି, ଆତ ପାଚିକି ସଢ଼ିଗଲା ବୋଇଲି। ଇହାଦେ କର ବୋଇଲି, ବଢ଼ଲ ଖରେଇଥିଲା, ସୋଲ କଲା ଦରଗେଦରେଇ କରି ଲୋଦ ବୋଦ ପାଚିଗଲା ବୋଇଲି। ହେବା ଆଜ୍ଞା? ଦେଖୁନ୍ ତ କାହାର ଜିଭେ ହାଡ଼ ଅଛେ ଯେ ଏଟାକେ ଅନୁବାଦ କରି ଦେଖୁନ୍ ଗେ। ବଢ଼ଲ ଖରେଇଥିଲା, ସୋଲ କଲା ଦରଗେଦରେଇ କରି ଲୋଦ ବୋଦ ପାଚିଗଲା। ତ ଏଡ଼କି ମହାନ ଭାଷା ଏ, ଇ ଭାଷାର କବି ଗୁଡ଼ା ଦୁକ ଆପଣମାନେ ଯେନ୍ ଡାକିଛନ୍, ଯେନ୍ ଦିନ ଆମର୍ ଅଲଗ ରାଏଜ୍ ହେବା କି ଭାଷା ମାନ୍ୟତା ପାଏବା, ନିଶ୍ଚୟ ଆମର୍ ଇ ଗାଁନୁ ହନୁମାନ ମନ୍ଦିର ପ୍ରତିଷ୍ଠା ଉଧେ କବିମାନକୁ ଡାକିଥିଲେ ବୋଲି ନିଶ୍ଚୟ ଏଥିର୍ ଗୁଟେ ଇତିହାସ ଭିତରେ ନାଁଟେ ରହେବା। ସେଥିର୍ଲାଗି କର୍ମକର୍ତ୍ତାମାନଙ୍କର ଲାଗି ଗୁଟେ ଜୋରଦାର ତାଲିଟେ ହଉ। ବହୁତ ବହୁତ ଧନ୍ୟବାଦ।